ଦେଖୁନ୍ ଇଆଡ଼େ 100 ଟଙ୍କିଆ ଶାଢ଼ୀ କହୁଛନ୍, କାଣା କାଣା ଲାଗିଛେ। ଶାଢ଼ୀ ଲାଗିଛେ, କାଣା କାଣା କେନ୍ତା କେନ୍ତା ଅଛେ ଟିକେ ଦେଖୁନ୍। ସେ ଭାଇ ଯେନ୍ କହୁଥିଲେ ଆମେ ମଝିରେ ବସମୁ କହୁଥିଲେ, ସେ ବି ମଝିରେ ବସିଛନ୍, ଦେଖ। ତ ମଥୁରା ନଗରୀ କେ ଆଏବ, ମଥୁରା କେକ୍ ଯଦି ନା ଖାଏବ ବୋଇଲେ ଫେଲ୍ ହେବେ। ସବୁ ଖାଇଲା ପରେ ଟିକେ ମଥୁରା କେକ୍ ବି ଖାଉଛୁ। ହାଏ ଫ୍ରେଣ୍ଡ, ମୁଇଁ ରଜତ, ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ଗୁଡ଼େ ଗୁଡ଼େ ସ୍ୱାଗତ କରୁଛେଁ। ତ ଆଜ୍ ହଉଛେ ଧନୁଯାତ୍ରାର ଲାଷ୍ଟ ଦିନ, ମାନେ ଯେଭେ ମୁଇଁ ସୁଟିଂ କରୁଛେଁ। ତ ମାହୋଲ କାଣା ଅଛେ ଆଜ୍, କେନ୍ତା ନାଇଁ, ସବୁ ଡିଟେଲ୍ସ ଦେଖମା। ଆଉ କାଦୋ ପିଛଲ କେନ୍ତା ହେଇଛେ, ବହୁତ କାଦୋ ହେଇଛେ କହୁଛନ୍, ଆକ୍ଚୁଆଲି ହେଇଛେ କି ନାଇଁ, ଆକ୍ଚୁଆଲି ଖରା କରିଛେ। ତ କେନ୍ତା ଅଛେ ଫିଲ୍ଡ, କାଣା ଅଛେ, ତ ଡିଟେଲ୍ସ ଦେଖମା। ଆଉ କାଣା କରୁଛୁଁ କାଣା ନାଇଁ ଆଜିର ଡେଟା ଦେଖମା। ତ ଭିଡ଼ିଓକେ ଚାଲ ଇନଲେ ଷ୍ଟାର୍ଟ କର୍ମା। ଦେଖୁନ୍, ଗାନ୍ଧୀ ଚୌକ ଆଡ଼ୁ ଢୁକୁଛୁ ଆମେ। ଗାନ୍ଧୀ ଚୌକ ଆଡ଼ୁ କେନ୍ତା ବଢ଼ିଆ ସଜା ହେଇଛେ, ମସ୍ତ ସଜା ହେଇଛେ, ଭଲ୍ ଦିଶୁଛେ। ଏନ୍ତା ସବୁଆଡ଼େ ପୁରା ଲାଇଟ୍ ଲାଗିଛେ। ଆଜିର ଲାଷ୍ଟ ଡେ, କେତେ ଭିଡ଼, ତାର ମାନେ ଲୋକ୍ ଯାଉଛନ୍, ଦେଖୁନ୍ ଖାଲି। ତ ଚାଲ ଫେର୍ ଆଗକେ ଦେଖମା ଆଉ କାଣା କାଣା ଦେଖୁଛେ। ତ ସେନୁ ବାଇକ୍ ରଖି ନା ହେଲା, ତ ହେଥିର୍ ଲାଗି ଆମେ ପଲେଇ ଆଇଲୁ ଗୁଟେ ଅଲଗା ଜାଗାକେ, ବାଇକ୍ ରଖୁନୁ। ଆଉ ଇଆଡ଼ୁ ରାଜ ଦରବାର ଆଡ଼ୁ ଢୁକୁଛୁ ଇଟା। ରାଜ ଦରବାର ମାନେ ରାସ୍ତା ଯେନ୍ ଅଛେ, ସିଆଡ଼ୁ ଯାଇକିରି ଢୁକୁଛୁ ଇଟା। ଇଆଡ଼େ ମୀନା ବଜାର ଆଡ଼େ ଯିମୁ। ଜେଲ୍ ଗେଟ୍ ଫାଲୁ। ଜେଲ୍ ଗେଟ୍ ଫାଲୁ। ତ କେନ୍ତା ହଉଛେ କାଣା ନାଇଁ ଦେଖଉଛେଁ, ତ ଭିଡ଼ କେତେ ଅଛନ୍ ଟିକେ ଦେଖେଇବି ନା ତମକୁ। ଅଛନ୍, ଅଛନ୍, ବଢୁଛନ୍ ଆଜି। ତ ଦେଖୁନ୍ ଏଦେ କେନ୍ତା ଭିଡ଼ ଅଛନ୍, କାଣା ଅଛନ୍, ଦେଖୁନ୍ କେତେ ଅଛନ୍। ଫେର୍ ମୀନା ବଜାର ନୁ ଦେଖମା ଆଗକେ, ଚାଲ। ତ ଆଗକେ ଗଲା ବେଲେ ଇଆଡ଼େ ଗୁଟେ ସର୍କସ ଲାଗିଛେ, ଦେଖୁନ୍। ସର୍କସ ଲାଗିଛେ। ତ ଯାଉଁ ଆଗକେ ଫେର୍। ମୀନା ବଜାରର ଭିତର ମାହୋଲ ଏଇଟା କେନ୍ତା ଅଛେ ଦେଖୁନ୍। ଇଆଡ଼େ ଲାଗିଛେ। ତ ଯାଉଁ ଆଗକେ ଯିମା, ଫେର୍ ଭିତର ଭିତରକେ କାଣା କାଣା ଅଛେ, କାଣା ନାଇଁ, କେନ୍ତା ଦେଖମା। ତ ମାନେ ବର୍ଷା ହେଇଛେ, କାଦୋ ହେଇଛେ, କିନ୍ତୁ ଲୋକ୍ ଯେନ୍ ବତରେ ହେଇଛନ୍, ମାନେ ଲୋକ୍ ଭିଡ଼ ଯେନ୍ ବତରେ ହେଇଛେ, ତ କାଦୋ ପୁରା ମେଟି ହେଇଛେ, ମାନେ ଶୁଖି ହେଇଛେ, ମାଡ଼ି ମାଡ଼ି ଶୁଖି ଗଲାନ କାଦୋ। ତ କାଦୋ ବିଲକୁଲ ନାନ, ବାକି ଅଛେ ହେନ୍ତା, କିନ୍ତୁ ଚଲବା, ଦେଖି ହେବା ବଢ଼ିଆ ସେ। ବହୁତ ଭିଡ଼ ହେଇଛନ୍, ହେଥିର୍ ଲାଗି କାଦୋ ବି ମାଡ଼ି ମାଡ଼ି ତାର୍ ମାନେ ଶୁଖି ଯାଇଛେ। ତ ଫେର୍ ଚାଲ ଆଗକେ ଦେଖମା କାଣା କାଣା ହଉଛେ, କାଣା ନାଇଁ। କାଣା ଲାଗିଛେ ଭିତରେ ଟିକେ, ଏଇଟା ଟିକେ ଦେଖିଆମା, ଇଆଡ଼ୁ ବୁଲିଆମା ଟିକେ। ବିଶ୍ୱର ପ୍ରଥମ ନାନୋ ଫର୍ଟିଲାଇଜର। ଇ ଭିତରକେ ଟିକେ ଯିମା, ଦେଖିଆମା କାଣା କାଣା ହେଇଛେ, କାଣା କାଣା ଅଛେ ଏ ଭିତରେ ଟିକେ ଦେଖମା। କାଣା କାଣା ଦୁକାନ ମାନେ ଲାଗିଛେ, କାଣା କାଣା କରୁଛନ୍ ଏଇଟା। ଅପା ମସଲା କାଣା ଏଇଟା ଗୋଟେ ଅଛେ। ଇଆଡ଼େ ଗୁଟେ ଦେଖୁନ୍, ଇଟା 100 ଟଙ୍କିଆ ଶାଢ଼ୀ ଲାଗିଛେ ବୋଲୁଛନ୍। ଇଟା 100 ଟଙ୍କିଆ ଶାଢ଼ୀ ବୋଲୁଛନ୍, କେନ୍ତା ଶାଢ଼ୀ ଅଛି କିଏ ଜାନିଛେ, ବାକି 100 ଟଙ୍କା ବି ମିଲବାଟା ବି ମହା ମୁସ୍କିଲ କଥା ନୁହେଁ ସେ। ଦେଖୁନ୍ କାଣା କାଣା ଅଛି ଯେ। ଇଆଡ଼େ 100 ଟଙ୍କିଆ ଶାଢ଼ୀ କହୁଛନ୍, କାଣା କାଣା ଲାଗିଛେ। ଶାଢ଼ୀ ଲାଗିଛେ, କାଣା କାଣା କେନ୍ତା କେନ୍ତା ଅଛେ ଟିକେ ଦେଖୁନ୍। 100 ଟଙ୍କିଆ, ଏଇଟା ତ ମୁଇଁ ନି ଜାନେ ଶାଢ଼ୀ ବାବଦରେ କିଛି, ଲେକିନ୍ ଦେଖୁନ୍ ଆପଣମାନେ କେନ୍ତା କେନ୍ତା 100 ଟଙ୍କିଆ କାଣା ଅଛି ଏଇଟା। ତ ଯାଉଁ ଫେର୍ ଆଗକେ ଯିମା। କାଣା ଗୁଟେ କଙ୍ଗନ ଲାଗିଛେ ଏଇଟା ଦେଖୁନ୍, ଏଇଟା ଦେଖଉଛେ ଆପଣମାନଙ୍କୁ, ଦେଖୁନ୍। ଦେଖୁନ୍ ଏତେ 50 ଟଙ୍କା, ମାନେ କଙ୍ଗନ 50 ଟଙ୍କା ଲେଖା ଲେଖିଛନ୍, କେନ୍ତା କେନ୍ତା ଟାଇପ୍। ଚୁଡ଼ି ଚୁଡ଼ା ସବୁ। ତ ଯାଉଁ ଫେର୍ ଆଗକେ ଯିମା। ଆମେ କେନ୍ ରାଇଡ୍ସ ବସମୁ ସେଟା ଟିକେ ବିଚାର ବିମର୍ଶ କରୁଛୁ, ଚାଲିଛେ ଏଇଟା। ଦେଖୁଁ କାଣା ବସୁଛୁ ଯେ, କେନ୍ଟା ସୁବିଧା ହେବା, କାଏଁ ଯେ ଟିକେ ଡର ଲାଗ୍ସି ତ, ହେଥିର୍ ଲାଗି ଟିକେ ବିଚାର ବିମର୍ଶ ଚାଲିଛେ। ଆମେ ପହଲା ରାଇଡ୍ ନେଲୁ ଏଇଟା, ଚାନ୍ଦ ତାରାର ନେମୁ, ଏଇଟା ବସଲୁ ନ, ତ କେନ୍ତା ହେବା କାଣା ନାଇଁ, ଟିକେ ନର୍ଭସ୍ ଲାଗୁଛେ ତତେ? ବହୁତ ଲାଗୁଛେ। ଇଟାକେ ଇତାର ସକଲ ତ ଜଣା ପଡୁଛେ, ଇ ବହୁତ ଡରୁଛେ। ତ ଦେଖୁଁ କେନ୍ତା ଲାଗୁଛେ କାଣା ନାଇଁ। ଏ ଦେଖୁନ୍, ଛୋଟ ଛୁଆ ମାନେ ବି ବସିଛନ୍, ଆପଣମାନଙ୍କୁ ଦେଖେଇ ଦଉଛେ। କେଡ଼େ ଛୁଆଟେ ବସିଛେ, ମୋର୍ ଭାଇ ମାନେ ବସିଛନ୍, ଦେଖ, ହାଇ ଟିକେ କହିଦିଅ। ହଁ, ୱିଥ୍ ରଜତ। ଠିକ୍ ଅଛେ, ରାଇଡ୍ ଷ୍ଟାର୍ଟ ହେଇଗଲା, ଆମେ ଫେର୍ ଆଗକେ ଦେଖମା। ଚାନ୍ଦ ତାରା ବସି ସାରଲୁ ତ, ତାରପରେ ତୋତେ କେନ୍ତା ଲାଗଲା? ବହୁତ ଡର ଲାଗୁଛେ। ଇ ଡରିଗଲା ପୁରା, ବହୁତ ଡରି ଯାଇଥିଲା। ମୋର୍ ଫେସ୍ ନୁ ଜାନି ପାରୁଥିବ। ହଁ, ତାର ଫେସ୍ ନୁ ଜାନି ପାରୁଥିବ ସେ କେତେ ଡରୁଛେ ତ। ହଁ, ଏଇଟା ବଢ଼ିଆ ଲାଗୁଛେ, ଆମକୁ ବଢ଼ିଆ ଲାଗଲା। କିନ୍ତୁ ଲେହେଟି ଭାଇ, ଜୋହାର ସେ ଲେହେଟି କେ ଭାଇ। ତ ଆଗକେ ଯାଉଁ ଦେଖମା କାଣା କାଣା ଫେର୍ କେନ୍ତା ବସମା କାଣା କାଣା। ଇହାଦେ କାଣା ବସମା ପିଲା? ଇହାଦେ ନେକ୍ସଟ ବ୍ରେକ୍ ଡ୍ୟାନ୍ସ। ତ ନେକ୍ସଟ ଆମେ ବ୍ରେକ୍ ଡ୍ୟାନ୍ସ, ତ ଚାଲ ଦେଖମା ବ୍ରେକ୍ ଡ୍ୟାନ୍ସରେ କେନ୍ତା ଲାଗୁଛେ। ତ ଚାଲ ଟିକେଟ୍ ଫିକେଟ୍ କାଟମା, ତାରପରେ ଦେଖମା। ବ୍ରେକ୍ ଡ୍ୟାନ୍ସର ନଜାରା କେନ୍ତା ଅଛେ ଦେଖୁନ୍, ଖାଲି ମସ୍ତ ଲାଗୁଛେ। ମାନେ ଲାଇଟ୍ ଫାଇଟ୍ ସବୁଆଡ଼େ ଲାଗିଛେ, ଭଲ୍ ଲାଗୁଛେ। ଆମେ ଏଠି ବସମୁ। ଏଇଟା ଆମର ଇତାର ଫେଭରେଟ୍ ଏ ସମୀରର ବ୍ରେକ୍ ଡ୍ୟାନ୍ସ। ତାକର ଫେଭରେଟ୍ ଟିକେ ବତେଇ। ତାକର ଫେଭରେଟ୍, ତୁମର ଫେଭରେଟ୍ କାଣା? ଆମର ଫେଭରେଟ୍ ଲେହେଟି। ଲେକିନ୍ ଆମକୁ ଟିକେ ଇହାଦେ ସେ ଢୁଲେଇ ନଉଛନ୍, ଦୁଲେଇ ଦୁଲା ନଉଛନ୍ ଟିକେ ଇହାଦେ। ଏ ଦେଖୁନ୍। ହଁ, ବେଲେ ତୁମେ ହେନ୍ତା ଦୁଲେଇଥିଲେ ତ ଆମେ ଫୁକିଆ ଡୁଲି କାଇଁ ପଇସା ଦେଇଥିଲୁ 50 ଲେଖା। ତ ଚାଲ, ଷ୍ଟାର୍ଟ କଲେ ଫିର୍ କେନ୍ତା ଲାଗୁଛେ। ଆମେ ବନେଇକରି ବରକସ କରି ଖୁତେଇ ଖୁତା ହେଇକରି ବସଲୁ ନ। ଆରେ ବେଶୀ ଭିଡ଼ ହଉଛନ୍। କେନ୍ତି? ହଁ, ଆରେ ସେଟା ବାଟେ ବାଟେ ଅଛେ କି? ସିଆଡ଼େ ଗୁଟେ ଲାଗିଛେ, ଇଆଡ଼େ ଦୁଇଟା ଲାଗିଛେ। ତ ଠିକ୍ ଅଛେ, ଭିଡ଼ିଓ ବରକରାର ରହୁନ୍। ଆଗକେ ଫେର୍ କେନ୍ତା କେନ୍ତା ହଉଛେ, କାଣା ବହୁତ କିଛି ହବା, ବହୁତ କିଛି ହବା। ଦେଖୁଛୁ ଫେର୍, ଦେଖାମୁ ଫେର୍ ଆପଣମାନେ। ତ ବ୍ରେକ୍ ଡ୍ୟାନ୍ସ ବସଲୁ, କେନ୍ତା ଲାଗଲା? ଠିକ୍ ନର୍ମାଲ, ତାର ମାନେ। ମାନେ ଏଇଟା ବିଲକୁଲ ଡର ନା ଲାଗଲା ଆଉ ସ୍ପିଡ ବି ନା ଲାଗଲା, ଖାଲି ପେଟ୍ ହଦମଦଉଥିଲା ଆମର। ସ୍ପିଡ ନା ନେଲେ ଟିକେ, ଆଉ ଟିକେ ସ୍ପିଡ ନେଇଥିଲେ ବେଲେ ଭଲ୍ ଲାଗିଥିତା। ଭିଡ଼ ଦେଖେଇ ଦଉଛେଁ ଉପରୁ କେନ୍ତା ଦିଶୁଛେ। ଆମେ ଏଟା ଭିତରେ ମୀନା ବଜାରରେ ନା ଖାଇନୁ, ବାହାର ଆଡ଼େ ଟିକେ ଆଇଛୁ, ଜଷ୍ଟ ବାହାର ଆଡ଼େ ଗଲି ଆଡ଼େ ଆଇଛୁ। ତ ଇନୁ ଟିକେ ଖାନା ପିନା କରମୁ, ଇନୁ ଟିକେ ଭଲ୍ ଲାଗୁଛେ, ସଫା ସୁତରା ଲାଗୁଛେ। କିନ୍ତୁ ଭିଡ଼ ତ ସବୁନୁ ରହେବେ, ଯାତ୍ରା ହଉଛେ, ଭିଡ଼ ସବୁନୁ ରହେବେ। ତ ମୁଇଁ ଚାଉମିନ କହିଛେଁ, ତାପରେ ମଞ୍ଚୁରିଆନ କହିଛେଁ। ତ ଦେଖୁଁ ଫେର୍ କେନ୍ତା କେନ୍ତା କାଣା ହଉଛେ। ଭିଡ଼ରେ କସରତ କଲା ପରେ ଭାଇ ଦେଇଛନ୍ ଆମକୁ ଫାଇନାଲି ଚାଉମିନ, ଏଗ୍ ଚିକେନ ଚାଉମିନ। ତ କେନ୍ତା ଲାଗୁଛେ କହୁଁ। ତ ଖାନା ହେଲା, ଟେଷ୍ଟ କର୍ମା କେନ୍ତା ଲାଗୁଛେ ଯେ। ଟେଷ୍ଟ ବଢ଼ିଆ ଅଛେ। ମାନେ ଯାତ୍ରା ଫାତ୍ରାରେ ଏନ୍ତା ଟେଷ୍ଟ ବେଶୀ ନା ଆସେ, କିନ୍ତୁ ଇ ଭାଇ ଯେନ୍ ବନେଇଛନ୍ ପୁରା ସଦା ରିଏଲି ବହୁତ ବଢ଼ିଆ ଟେଷ୍ଟ ଲାଗୁଛେ, ଭଲ୍ ଲାଗୁଛେ। ତ ଆମେ ଖାଇସୁଁ, ଫେର୍ ଆଗକେ କାଣା କାଣା କରୁଛୁଁ ଦେଖମା, ଭିଡ଼ିଓରେ ବନି ରହୁଁ। ତ ଏଛେନ୍କା ଆମେ ଖାନା ପିନା କରି ସାରଲୁ, ତ ଖାନାକେ ହଜମ କରବାର୍ ଲାଗି ଆଇଛୁ ଆମେ ଡଙ୍ଗା ବସି। ତ ଏବେ ଡଙ୍ଗା ବସମୁ ଆମେ, ତ ଡଙ୍ଗା କେନ୍ତା ଲାଗୁଛେ ଦେଖମା। ଡଙ୍ଗାର ମାହୋଲ ଦେଖ। ସ୍ଲୋ ହେଲାନ ଟିକେ, ଟିକେ ସ୍ଲୋ ହେଲାନ। ମାନେ ଛୁଆମାନେ ଏକ କେନ୍ ମୁଜି ନଉଛନ୍ ବି ଡରେ। ଆମେ ଏକ ମୁଜି ମୁଇ କାନ୍ ମୁଜି ମୁଜି ଦେଖମା ଟିକେ। ଭାଇ କହୁଛନ୍ ଆମେ ମଝି ବସମୁ ଭାଇ। ସିମେଣ୍ଟ ଫ୍ୟାକ୍ଟ୍ରି, ତ ଆମେ ମଝିରେ ବସମୁ କହୁଛୁ, ଆମେ ବସିକି ବସମୁ। ଆମକୁ ବି ଡର ଲାଗ୍ସି, ଦେଖମା କେନ୍ ବସମା ଯେ। ଡଙ୍ଗାଥି ବସି ସାରଲୁନ, ମାନେ ଡଙ୍ଗାଥି ବସଲୁନ, ଲୋକ ପିଲାମାନେ ବି ବସୁଛନ୍, ଭାଇମାନେ। କେନ୍ତା ଲାଗ୍ବା ଦେଖୁନ୍। ସେ ଭାଇ ଯେନ୍ କହୁଥିଲେ ଆମେ ମଝିଥି ବସମୁ କହୁଥିଲେ, ସେ ବି ମଝିଥି ବସିଛନ୍। ଦେଖ, ମଝାଥି ବସଲେ ସେ ଭାଇ ବି, ଆମେ ବସଲୁ। ମାନେ ବହୁତ ଲୋକ ଧରଉଛନ୍, ଯେ ବଡ଼ ଡଙ୍ଗା ଅଛେ। ତ ଚାଲ ଠିକ୍ ଅଛେ, ରାଇଡ୍ ନୁ କେନ୍ତା ଲାଗୁଛେ, କାଣା ଲାଗୁଛେ, ଏକ୍ସପିରିଏନ୍ସ କରୁନ୍। ଷ୍ଟାର୍ଟ ହେଇଗଲା ଡଙ୍ଗା। ଆମେ ବୁଲଲା ଭିତରେ ତ ଆମର୍ ଗାଁର କିଛି ଭାଇମାନଙ୍କୁ ଭେଟି ପକାଲୁ। ତ ଦେଖୁନ୍, ତ ଏଇଟା ଆମର୍ ଗାଁର ଭାଇମାନେ ଆନ୍ ସବୁ, ସବେ ଯାତ୍ରା ଦେଖି ଆଇଛନ୍ ଗାଁନୁ। ଚାଲ ଆଗକେ ଯିମା, ଫେର୍ କାଣା କାଣା। ତ ଏଇଟା ଆମେ ଖାନା ପିନା ସେକ୍ସନକେ ଢୁକିଛୁଁ, ଲେକିନ୍ ଖାନା ପିନା ତ ନା କରୁ, ଆମେ ବାହାରେ କରିକରି ଆସ୍ଲୁ ନ। କାଏଁ ଯେ କି ଇଆଡ଼େ ପୁରା କାଦୋ ଫାଦୋ ଟିକେ ହେଇଥିଲା, ସେଥିର୍ଲାଗି ବାହାରେ ଖାଇକରି ଆଇଛୁଁ। ଆଉ କାଣା କାଣା ଅଛେ ଆପଣମାନଙ୍କୁ ଦେଖେଇ ଦଉଛେଁ, ଲେକିନ୍ ଦେଖୁନ୍ ଏଇଟା। ଦେଖୁନ୍, ଏଇଟା ସବୁ ଖାନା ପିନା ସେକ୍ସନ ଅଛେ ଏନୁ, ମାନେ ସବୁ ଖାନା ପିନା ସେକ୍ସନ। ସବୁ ପୁରା ଏଇଟା ସବୁ, ଏଇଟା ଆଇସ୍କ୍ରିମ୍ ଲାଗିଛି ଏନୁ। ସବୁ ଇଆଡ଼େ ଭାଇ ଗୁଟେ। ଆମେ ଭୁକ୍ତା। ଠିକ୍ ଅଛେ, ଆମର ଗାଁ ପାଖର ଭାଇମାନେ ଆନ୍ ଏଟା, ଭୁକ୍ତାର ଭାଇମାନେ। ଠିକ୍ ଅଛେ, ତ ଦେଖୁନ୍ ଏଟା ଖାନା ପିନା ସେକ୍ସନ ସବୁ। ତ ଠିକ୍ ଅଛେ, ଫିର୍ ଆଗକେ ଯାଉଁ, କାଣା କାଣା କରୁଛୁ ଫିର୍ ଦେଖୁଁ। ତ ଫାଇନାଲି ଆମେ ଲାଷ୍ଟ ରାଇଡ୍ ନେବାର୍ ଲାଗି ଆଇଛୁ, ଯେନ୍ଟା କି ବସିଛୁ ଅକ୍ଟୋପସ୍‌ରେ। ତ କେନ୍ତା ଲାଗୁଛେ, ଡର ଲାଗୁଛେ କି ନା ଲାଗବାର୍ ଦେଖୁଁ। ଭଲ୍ ଲାଗ୍ବା। ଭଲ୍ ଲାଗ୍ବା ତ? ଭଲ୍ ଲାଗ୍ବା। ଡର ନା ଲାଗେ? ଡର ଲାଗ୍ବା। ଡର ତ ଟିକେ ଲାଗ୍ବା, ଲେକିନ୍ ଭଲ୍ ଲାଗ୍ବା ବି, ଏନ୍ଜୟମେଣ୍ଟ ବି ମିଲବା। ତ ଚାଲ, ଠିକ୍ ଅଛେ, ଭଲ୍ ଲାଗ୍ଲା। ସେ କାଇଁ କହୁଛନ୍, ଟିକେ ପଚରା ତାକୁ, କେନ୍ତା ଲାଗ୍ଲା? ତମକୁ କେନ୍ତା ଲାଗ୍ବା? ଓଏ, କେନ୍ତା ଲାଗ୍ବା ତମକୁ? ଟିକେ କହ, ରିଭ୍ୟୁ ଟିକେ ଦିଅ। ଭଲ୍ ଲାଗ୍ବା ତ? ମଜା ହେବା, ବହୁତ ମଜା ହେବା। ଠିକ୍। ଯାଇକି ମଜା ହେବା ନା, ମଜା ନା। ତ ଠିକ୍ ଅଛେ। ଆଉ ମଜା ହେବା। ମତେ ଯାହା ଲାଗୁଛେ, ମତେ ଡର ଟିକେ ଲାଗ୍ବା। ଜାଣିଛ କି? ଠିକ୍ ଅଛେ। ଦେଖୁନ୍, ଡର ଲାଗୁଛେ, ମଜା ଲାଗୁଛେ, ବସି ସାରିଲେ ଜାନମୁ। ତ ଫାଇନାଲି ଆମେ ସବୁ ମୀନା ବଜାରନୁ ରାଇଡ୍ ନେଇ ସାରଲୁ। ତ ଚାରଟା ରାଇଡ୍ ନେଇଛୁଁ, ଆଉ ମୀନା ବଜାର ବୁଲି ସାରଲୁ। ତ ଇହାଦେ ରଙ୍ଗମହଲକେ ଯାଉଛୁଁ, ଯେନୁ କି କଂସର ବଧ ହେବା। ହଁ। ତ ଇଟାକୁ ପଚରାଉଛେଁ ଯେ ମାନେ ସବୁ ରାଇଡ୍ ଭିତରୁ କେନ୍ ରାଇଡ୍ଟା ବେଶୀ ମଜା ଲାଗଲା? ଚାନ୍ଦ ତାରା ଭଲ୍ ଲାଗଲା। ଆଉ ବାକିଟା ଏଇଟା ମତେ ବି ଚାନ୍ଦ ତାରା ଭଲ୍ ଲାଗଲା। ଚାନ୍ଦ ତାରା। ଚାନ୍ଦ ତାରା ସବୁଥିରୁ ଭଲ୍ ଲାଗଲା, ମଜା ଲାଗଲା। ନର୍ମାଲ ଅଛେ। ବାକିଟା ମାନେ ନର୍ମାଲ ଅଛେ। ଆମେ ଯେହେତୁ ଦୁହି ଲୋକ ଡରହାଉଁ। ହଁ, ଆମେ ଟିକେ ଡରହାଉଁ, ହେଥିର୍ ଲାଗି ଆମକୁ ଚାନ୍ଦ ତାରା ଭଲ୍ ଲାଗଲା। ଆମେ ଟିକେ ଆଡଭେଞ୍ଚର ଟିକେ କରି ନା ପାରୁ। ହଁ। ତ ଫେର୍ ଚାଲ, ଦେଖମା ଇହାଦେ ଆମେ ରଙ୍ଗମହଲରେ। ଠିକ୍ ଅଛେ। କଂସ ବଧରେ। ଚାଲ, ଠିକ୍ ଅଛେ। ଆମେ ଏଇଟା ରଙ୍ଗମହଲକେ ଆଇଲୁ ନା, କୃଷ୍ଣ ମହାପ୍ରଭୁ ନୁହେଁ ଆସନ୍। ମହାରାଜା କଂସ ତାକର ଚଲେଇଛନ୍ କାମ ଧନ୍ଦା। ଦେଖୁନ୍। ଦେଖ ଆଜ୍ଞା, ଆଗକେ ଚେୟାରକେ ବସି ନଉଛନ୍ ବୋଲି ସେ ଆଜ୍ଞା ପୁରା ଧୁମରି ସିମି ହଉଛନ୍, ମାନେ ଆଗକେ ଠିଆ ନଉଛନ୍ ବୋଲି ଚେୟାର ପିଲାମାନେ। ଇହାଦେ ଜଷ୍ଟ ଚେୟାର ଫିକିଥିଲେ ସେ ଆଗକେ। ଜୟ! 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 ତ ଅଧର୍ମର ଉପରେ ଧର୍ମର ବିଜୟ ହେଲା। ଆଉ ଧନୁଯାତ୍ରା ଆଜି ସରଲା, ଆହାଦେ ସରଲା। ତ ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲା ତ ଭିଡ଼ିଓକେ ଟିକେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ଆଉ ଆଉ ଭିଡ଼ିଓରେ ବହୁତ ଜିନିଷ ଅଛେ, ଚେୟାର ଫିକା ଫିକି ସବୁ ଇଣ୍ଟରେଷ୍ଟିଂ ଜିନିଷ ମାନେ ଅଛେ। ତ ଦେଖବେ ଆଉ କାଣା କହେମା। ଧନୁଯାତ୍ରା ଲାଇଫ୍ ଥରେ ଆସୁନ୍, ଦେଖୁନ୍, ଭଲ୍ ଲାଗଲା। ଏଥର ତ ସରିଗଲା ନା, ଆର ବର୍ଷ ଆସିବେ, ଦେଖୁନ୍। ତ ଠିକ୍ ଅଛେ, ରହେଲୁ, ଫେର୍ ନୂଆ ଗୋଟେ ଭିଡ଼ିଓରେ ଦେଖା ହେମା।